ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? I Hope କି ଆପଣମାନେ ଭଲ୍ ଥିବେ, ନିଜ ନିଜ ଘରେ ଖୁସ୍ ଥିବେ। ମୁଇଁ ଏବେ ବାହାରି ଯାଇଛେଁ ରେଲୱେ ଷ୍ଟେସନ୍। ଆଉ ରେଲୱେ ଷ୍ଟେସନ୍କେ କେନ୍ଥିର୍ ଲାଗି ଯାଇଛେଁ ଦେଖୁନ୍। ହଏ ଯିବା, ଯିବା ବୋଲେ ଯାଉ, ନି ହେଲେ ଥାଉ। ଭଏସ୍ ଓଭର ଦେମି ନା। କାଲି ଅବୁ ବି ଫୋନ୍ କରିଥିଲା, କହୁଥିଲା। କାଁ ବୋଲେ? ତ ତମର ଲୋକେଶ ମତେ କହୁଥିଲା, ତମ ଚାଚୀ କେ ନି କହବୁ ନା, ଲୋକେସନ୍ ଟ୍ରାକ୍ କର୍ମା, ମୋର୍ ପୁଲିସ୍ ମନ ଅଛେ ନା, ଆରାମ ସେ ଯିମୁ ଆନମା, ନହେଲେ କାଲି ଧରି ଆନମୁ ନା, ଗଲେ ମନାମୁ ନା ବୋଲୁଥିଲା। କେ? ଅବୁ, ଅବୁ। ଏନ୍ତା। ସୋ, ଇଠି ଆସିଗଲୁନୁ ରେଲୱେ ଷ୍ଟେସନ୍କେ, ଷ୍ଟେସନ୍ କାଉଣ୍ଟର ଭିତରକେ ଏଣ୍ଟ୍ରି କରୁଛେଁ। ଆଉ ଇନ ଦେଖୁନ୍, ସଭେ ନିଜର୍ ନିଜର୍ କାମରେ ଏତ୍କି ବିଜି ଅଛନ୍ ଯେ କିନି ମୁଇଁ ଆସ୍ଲି ବୋଲି ବି କିଏ ଜନା ନିନ ତାକର୍। କିଏ କିଛି ନାଇଁ କହେବାର୍, ସୋ ମୁଇଁ ବି ଚୁପ୍ ପଡ଼ିଛେଁ। ସୋ, ଏବେ ମୁଇଁ ରେଲୱେ ଷ୍ଟେସନ୍ରୁ ଘରକେ ଆସି ଯାଇଛେଁ। ଆଉ ମୋର୍ କାମ୍ ଏବେ ତକ୍ ବି ଷ୍ଟାର୍ଟ ନାଇଁ ହେବାର୍ ତେଲି। ଯାଇଥିଲି ଦେଖି, ଆକ୍ଚୁଆଲି କାଲି ରାତି 12 ବଜେରୁ ଷ୍ଟାର୍ଟ ହେବାର୍ କଥା, ଲେକିନ୍ କିଛି ପ୍ରୋବ୍ଲେମ୍ ଆସ୍ଲା। ପ୍ରୋବ୍ଲେମ୍ ବେଲେ କମ୍ପ୍ୟୁଟର ପ୍ରୋବ୍ଲେମ୍ ଆସ୍ଲା। ସୋ, ହେଥିର୍ ଲାଗି କାମ୍ ଷ୍ଟାର୍ଟ ନି ହେବାର୍ ତେଲି। ଏବେ ଦେଖୁନ୍ ଭିଡିଓରେ ଆୟୁଷ ପୁରା ଭକୁଆ ବାଗି ଦେଖୁଛେ, କେନ୍ତା କରି ଇଟା ଭିଡିଓ ବନଉଛେ ବୋଲି କରି। ହାଇ କହିଦେ। ଦେଖଲେ, ଆୟୁଷ କେନ୍ତା ଭକୁଆ ବାଗି ଦେଖୁଛେ ଯେ। ଏ ଦେଖ, ଦେଖ, ଆୟୁଷକେ ଦେଖ। ପୁରା ଲାଜେ, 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 ଲାଜେ। ହଇ ଗୋ ଲାଜେ, ଲାଜେ ଗୋ ଲାଜେ, ଲାଜେ। ପିୟୁଷ ପଲେଇ ଗଲା ଉପରକେ। ଆଉ କାଣା କହେମି ଗା? ତ ମୁଇଁ ପଲେଇ ଆସିଛେଁ ଘରକେ।